ଆଇଲୁ? ଆ ତ ବୋ, ଆ ତ। କାହିଁ ଯାଉଛୁ ବୋ? ଏ, ପହେଲା ସ୍କୁଲ ଖୁଲଲା ବୋ, ପଢ଼ି ଯାଉଛେଁ। ହେ ବୋ, ପାଠ ପୁଠି ଜାନଛୁ କି ନି ବୋ? ପାଠ ସାଠ ଜାନସି ବୋଲି ତ ମତେ ଲାସେ ବସାସନ୍। ହେ ବୋ। ଠିକ୍ କହୁଛୁ ପିଲା, ପାଠ ପୁଠି ଜାନସୁ ବୋଲି ହେଥିର୍ ଲାସେ ବସାସନ୍। କଥାଟେ ପଚରାମି କେଁ ବୋ? କହ ବୋ। ଯେନ୍ ଖରା ମାସ ଦିନ ତୁଇ କହ ଛୁଟି ହେଲା, ହେ ଦିନ ତୁଇ କହ କାଣା କଲୁ? ଓ, ଖରା ମାସ ଛୁଟି କହୁଛୁ। ସକାଲୁ ଉଠେ, ବ୍ରଶ କାଠି ଧରେ, ଆର୍ ଚାହା ଖୁରେ ପିଏ, ଆଉ ବେଗ୍ ଗୁଟେ ଧରେ, ଆଉ ଧାନ କୁଲି ଯାଏ। ହେ ବୋ। ଧାନ କମ୍ ବେଟେ, ଆର୍ ପେଟା ଜହ ଚୁରେ। କ୍ୱେଶ୍ଚନଟେ ପଚରାମି କେଁ? ପଚର, ମୁଇଁ ତ ମାଷ୍ଟରକେ ନାଇଁ ଡରେ, ତୋତେ କେ ଡରବା? ବେଲେ ଶୁନ୍ ସେରେ। 5 5 କେତେ ବୋ? 25 ବୋ। Very good. 3 3? 13। 8 8? 18। ବଢ଼ିଆ ଜାନିଛୁ ବୋ। ସାବାସ୍। ତୁଇ ତ ମତେ ବହୁତ କ୍ୱେଶ୍ଚନ ପଚାରଲୁ ନା, ମୁଇଁ କ୍ୱେଶ୍ଚନଟେ କହେମି କେଁ? ପଚରା। ପହେଲା ଅଣ୍ଡା ବାସି କି ଚିଆଁ ବୋ? ପହେଲା ଚିଆଁ ବାସି ବୋ। ଚିଆଁ ପରେ ବାସି ହୋ, ମୁରୁଖକେ ପଚାର ହୋ। ଅଣ୍ଡା ବାସି ହୋ, ମୁରୁଖ। ତୁଇ ପଢ଼ି ଯାଉଛୁ, କାହିଁ ଯାଉଛୁ ରେ? ଏତ୍କି ବି ନାଇଁ। ପଢ଼ି ଯାଉଛୁ, ବେଗ୍ ପତର ସାର୍ଟ ସୁଟ ପିନ୍ଧିଲେ ଦେଖୁଛ କି ନି? ତମେ କାଣା ଘଡ଼ି ଗୁଟେ, ମୋବାଇଲ ଗୁଟେ ବୁଲି କରି କିନି ଏନ୍ତା ଏନ୍ତା କରୁଛୁ, ଏନ୍ତା କରବ ଯେ ହେବା କେଁ? ପାଠ ପଢ଼ା ଛୁଆ ଦେଖୁଛ ତ, ପାଠ ପଢ଼ା ଛୁଆ।